ଜୁହାର। ମୁଇଁ ଆପଣଙ୍କର ପ୍ରିୟ ଚିତ୍ତରଞ୍ଜନ ପ୍ରଧାନ। ଆମେ ସଭେ ଜାନିଛୁଁ କି ଗାଉଁଲି ସଂସ୍କୃତିଟା ସହରୀ ସଂସ୍କୃତିଠାନୁ ଭିନ୍ ଆଏ। ଆଉ ଗାଉଁଲି ସଂସ୍କୃତି ପରମ୍ପରାକେ ନେଇକରି ମୁଇଁ ଆଜି ଗୁଟେ କବିତା ଲେଖିଛେଁ। ମୋର୍ କବିତାର୍ ନାଁ ହଉଛେ ସବୁନୁ ବଢ଼ିଆ ମୋର୍ ଗାଁ, ସବୁନୁ ବଢ଼ିଆ ମୋର୍ ଗାଁ। ଇ କବିତାକେ ଆପଣମାନେ ଶୁନୁନ୍। ଗୁଟେ ଆଡ଼େ ଘେଁସାଲି, ଆର ଆଡ଼େ ଉତାଲି। ଗୁଟେ ଆଡ଼େ ଘେଁସାଲି, ଆର ଆଡ଼େ ଉତାଲି, ମଝି ଅଛେ ମୋର୍ ଗାଁ। ପର୍କୁତିର୍ କୁଲେ ହସୁଛେ ସେ ତ, ତାଲପଦର୍ ତାର୍ ନାଁ। ପର୍କୁତିର୍ କୁଲେ ହସୁଛେ ସେ ତ, ତାଲପଦର୍ ତାର୍ ନାଁ। ଆରେ ଇତିହାସ କହେସି, ତାଲପଦର୍ଟା ଉତାଲଗଡ଼ ଥିଲା, ଶାସନ କରୁଥିଲା ଇନ ଗୁଟେ ରଜା। ଆରେ ଇତିହାସ କହେସି, ତାଲପଦର୍ଟା ଉତାଲଗଡ଼ ଥିଲା, ଶାସନ କରୁଥିଲା ଇନ ଗୁଟେ ରଜା। ଅନ୍ୟାୟର୍ ଇଠାନେ ଠାନ୍ ନାଇଁ ଥାଇଁ, ଦୋଷୀ ପାଉଥିଲା କଠୋର ସଜା। ଅନ୍ୟାୟର୍ ଇଠାନେ ଠାନ୍ ନାଇଁ ଥାଇଁ, ଦୋଷୀ ପାଉଥିଲା କଠୋର ସଜା। ଚାଷୀ କୁଲର୍ ହିତ୍ ଲାଗି ବୋଲି ପୁରେନ୍ କଟା ବନ୍ଧକେ କୁଡ଼ି ମହାଦେବ ମନ୍ଦିର୍କେ ରଜା କରିଥିଲା ପରେ ଥାପନା। ଆରେ ଚାଷୀ କୁଲର୍ ହିତ୍ ଲାଗି ବୋଲି ପୁରେନ୍ କଟା ବନ୍ଧକେ କୁଡ଼ି ମହାଦେବ ମନ୍ଦିର୍କେ ରଜା କରିଥିଲା ପରେ ଥାପନା। କହେସନ୍ କେତେ ପୁରଖା ଲୋକ୍, ମନ୍ଦିର୍ ବନାବାର୍ ଲାଗି ରଜାକେ ହେଇଥିଲା ପରେ ସପନା। କହେସନ୍ କେତେ ପୁରଖା ଲୋକ୍, ମନ୍ଦିର୍ ବନାବାର୍ ଲାଗି ରଜାକେ ହେଇଥିଲା ପରେ ସପନା। ଗାଁର୍ ମଝାନେ ଜଗତର୍ ନାଥ ଜଗନ୍ନାଥ ପାଏସନ୍ ଇଠାନେ ପୂଜା। ଗାଁର୍ ମଝାନେ ଜଗତର୍ ନାଥ ଜଗନ୍ନାଥ ପାଏସନ୍ ଇଠାନେ ପୂଜା। ମୁଖ୍ ଦୁଆରେ ମା କନପୁରେନ୍ ସାଙ୍ଗେ ପୂଜା ପାଉଛନ୍ ଦେବତା ବୁଢ଼ା ରଜା। ମୁଖ୍ ଦୁଆରେ ମା କନପୁରେନ୍ ସାଙ୍ଗେ ପୂଜା ପାଉଛନ୍ ଦେବତା ବୁଢ଼ା ରଜା। ଆରେ କଲା ସଂସ୍କୃତିକେ ମିଲସି ଆଦର୍ ଇଠାନେ, କଲାକାରକେ ମିଲେ ସମ୍ମାନ। ଆରେ କଲା ସଂସ୍କୃତିକେ ମିଲସି ଆଦର୍ ଇଠାନେ, କଲାକାରକେ ମିଲେ ସମ୍ମାନ। ଭାଇଚାରା ଲାଗି ବୋଲି ଜନା ମୋର୍ ଗାଁ, ଭେଦଭାବର ନାଇନ ଇଠାନେ ଠାନ୍। ଭାଇଚାରା ଲାଗି ବୋଲି ଜନା ମୋର୍ ଗାଁ, ଭେଦଭାବର ନାଇନ ଇଠାନେ ଠାନ୍। ସାହିତ୍ୟ ଜଗତର ଅମର ଯିଏ, ସବୁଦିନ ସେ ପୁଷୁଥିଲେ ଇନ ପେଟ୍। ଆରେ ସାହିତ୍ୟ ଜଗତରେ ଅମର ଯିଏ, ସବୁଦିନ ପୁଷୁଥିଲେ ଇନ ପେଟ୍। ଭାଷା ଉଲଗୁଲାନର ପୁରୋଧା ସିଏ ଆମର୍ ଖଗେଶ୍ୱର ସେଠ୍। ଭାଷା ଉଲଗୁଲାନର ପୁରୋଧା ସେ ଆମର୍ ଖଗେଶ୍ୱର ସେଠ୍। ସମ୍ବଲପୁରୀ ଭାଷାର ପ୍ରଚାର୍ ଲାଗି ହେସି ଇନ ଉତାଲଗଡ଼ ଉତ୍ସବ। ଆରେ ସମ୍ବଲପୁରୀ ଭାଷାର ପ୍ରଚାର୍ ଲାଗି ହେସି ଇନ ଉତାଲଗଡ଼ ଉତ୍ସବ। ଭାଷା ଆନ୍ଦୋଳନରେ କେଡ଼େ ମହତ୍ୱ ରଖ୍ସି ଇ କୋଶଲି ନାଟ ପରବ୍। ଭାଷା ଆନ୍ଦୋଳନରେ କେଡ଼େ ମହତ୍ୱ ରଖ୍ସି ଇ କୋଶଲି ନାଟ ପରବ୍। ଉତାଲଗଡ଼ ନାଟ ସଂସଦ ଇ ଉତ୍ସବକେ ଧୁମଧାମେ କରସି ଆୟୋଜନ। ଉତାଲଗଡ଼ ନାଟ ସଂସଦ ଇ ଉତ୍ସବକେ ଧୁମଧାମେ କରସି ଆୟୋଜନ। ଭାଷା ସଂଗ୍ରାମୀ କଲାକାରମାନେ ମୋହିନେସନ୍ ଦର୍ଶକ ମନ୍। ଭାଷା ସଂଗ୍ରାମୀ କଲାକାରମାନେ ମୋହିନେସନ୍ ଦର୍ଶକ ମନ୍। ଚାଷଟା ଗାଁର ଜୀବିକା ଆଏ। ଚାଷଟା ଗାଁର ଜୀବିକା ଆଏ, କରସନ୍ ସଭେ ଇଠାନେ ଚାଷ୍। ଆତ୍ମନିର୍ଭର ହେବାର୍ ସମକୁ ଜନା, ଇଠାନେ କରସନ୍ ଯିଏ ବାସ୍। ଆତ୍ମନିର୍ଭର ହେବାର୍ ସମକୁ ଜନା, ଇଠାନେ କରସନ୍ ଯିଏ ବାସ୍। କେତେ ଗହଲ ଚହଲେ ହେସି ଗାଁନେ ରଥଯାତ୍ରା, ମକର ମେଲା, କୁରାଲ ପୂଜା। କେତେ ଗହଲ ଚହଲେ ହେସି ଗାଁନେ ରଥଯାତ୍ରା, ମକର ମେଲା, କୁରାଲ ପୂଜା। କୀର୍ତ୍ତନ, ନାଟ, ଡଣ୍, ମୀନା ବଜାର ସାଙ୍ଗେ ଆଏସି ପସରା ଖଜା। କୀର୍ତ୍ତନ, ନାଟ, ଡଣ୍, ମୀନା ବଜାର ସାଙ୍ଗେ ଆଏସି ପସରା ଖଜା। ଧରତୀ ମା ଗୋ, ସବୁବେଲେ ଆମର୍ ଉପରେ ସାହା ହେଇଥିବୁ ତୁଇ। ଧରତୀ ମା ଗୋ, ସବୁବେଲେ ଆମର୍ ଉପରେ ସାହା ହେଇଥିବୁ ତୁଇ। ସୁନାର ଫସଲ ଫଲାବୁ ଗୋ ମା, ଉର୍ବର ହଉ ଭୁଇଁ। ସୁନାର ଫସଲ ଫଲାବୁ ଗୋ ମା, ଉର୍ବର ହଉ ଭୁଇଁ। ସବୁନୁ ବଢ଼ିଆ, ସବୁନୁ ସୁନ୍ଦର ଲାଗେ ମତେ ମୋର୍ ଗାଁ। ସବୁନୁ ବଢ଼ିଆ, ସବୁନୁ ସୁନ୍ଦର ଲାଗେ ମତେ ମୋର୍ ଗାଁ। ବରଗଡ଼ ଜିଲ୍ଲା ବିଜେପୁର ବ୍ଲକ, ତାଲପଦର ତାର୍ ନାଁ। ବରଗଡ଼ ଜିଲ୍ଲା ବିଜେପୁର ବ୍ଲକ, ତାଲପଦର ତାର୍ ନାଁ, ତାଲପଦର ତାର୍ ନାଁ, ତାଲପଦର ତାର୍।